ଜୟ ମା ସମଲେଇ। ବର୍ତ୍ତମାନ ମୁଇଁ ଆଇଛେଁ ଇଟା ସୋନପୁର ମଙ୍ଗଳବାର ବଜାର। ଆରୁ ବଜାର ଦେଖମା, ଆରୁ ବଜାରର ଫୁଲ୍ ମଜା ନେମା। ଚାଲୁନ୍, ଆଜି ଦେଖମା ବଜାର କେନ୍ତା ଚାଲିଛେ, କେନ୍ତା ନାଇଁ, ସବୁ କିଛି ଟିକ୍ ଖବର ଦେଖମା। ଦେଖୁନ୍, ସୋନପୁର ମାନେ ଫୁଟଫାତ କପଡ଼ା ବହୁତ ଶସ୍ତା ମିଲସି। ଇ ଜାଗାକେ ଯଦି ଆପଣମାନେ ଆସବେ ବଏଲେ ଇ ଫୁଟଫାତ କପଡ଼ା ବହୁତ ଶସ୍ତା ପାଇଯିବେ। ମାନେ ଦୁକାନରେ ଯେନ୍ ଜିନିଷ କି ତାମାନେ 400-500 ଟଙ୍କାରୁ 1000 ତକ୍ ପଡୁଛେ, ସେଇ ଜିନିଷ ଆପଣମାନେ ଇ ମାର୍କେଟରେ 50ରୁ 100 ଟଙ୍କା ଭିତରେ କିଣି ପାରବେ। ତାପରେ ମୁଇଁ ପଲେଇ ଆସଲି ଇଟା ସେ ଚପଲ ଆଡ଼େ। ଚପଲ ବାଲାକେ ପଚରାଲା ବେଲକେ, ଭାଇ, ଚପଲ କାଣା ରେଟ୍? ଚପଲ ବାଲା ଚିପୁଛେ ମୋବାଇଲ, ଆର୍ ବେପାର କରବା କାଣା ସେ? ତାପରେ ମୁଇଁ ପଲେଇ ଆସଲି, ଇଟା ଗୁଟେ ଆମର୍ ଗାଡ଼ି ଷ୍ଟାଣ୍ଡ ଯେଆଡ଼େ ଥିଲା, ଦେଖଲା ବେଲକେ ସିଆଡ଼େ ଗୁଟେ ବାଂଲାଦେଶୀ କାଣା କରିଛେ, ପୋଲିସ ବିକି ଆନିଛେ। ସେ କାଣା କରୁଛେ କି, ରେଟ୍ କହୁଛେ 100 ଟଙ୍କା, ଆର୍ ଫିକ୍ସ ବିକୁଛେ 50 ଟଙ୍କା। ତାପରେ ଆମେ ପଲେଇ ଆସଲୁ ମାଛ୍ ଆଡ଼େ। ମାଛ୍ ଦେଖଲୁ ଯେ ଜିଁଲା ମାଛ୍ ତ ଗୁଟେ ନାଇଁ, ଦେଖଲୁ ସବୁ ଫ୍ରିଜ୍ ଦିଆ ମାଛ୍। ତାପରେ ଆମେ ମାଛ୍ ନାଇଁ କିଣିକିରି ଆମେ ତାପରେ ପଲେଇ ଆସଲୁ ଇଟା ଅଲଗା ଆଡ଼େ। ତାପରେ ସବୁ କିଛି ବଜାର ଏନ୍ତା ବୁଲି ବୁଲା କରି ତାପରେ କାଣା କରମୁ ବୋଲିକିରି ସବୁ ପନିପରିବା କିନି କୁଡ଼ା ସାଇଲା ପରେ ଆମେ ଇଟା ଟିକେ କିନ୍ଦରା ବୁଲା କରିକିରି ତାପରେ ଘରକେ ପଲାବାର ଅଛି। ତ ଆପଣମାନକୁ କେନ୍ତା ଏ ଭିଡ଼ିଓଟା ଲାଗୁଛେ, କମେଣ୍ଟ ସେକ୍ସନରେ କମେଣ୍ଟ କରି ମତାମତ ଜଣାବେ। ଆଉ ଭିଡ଼ିଓ ଦେଖୁନ୍, ଆଉ ଭିଡ଼ିଓର ଫୁଲ୍ ମଜା ନଉନ୍। ମିର୍ଚା 35 କେଜି। କାଣା କିନଲ ନ? ହେଲା ହୋ। ହଁ? ଭ୍ଲଗ୍ ନାଇଁ କରବା, ସର୍ଟ କରୁଛେଁ। ଆଉ କେତେ ଉଲି, ଉଲି କେତେ? ଗାଡ଼ି ଦଉନ, ଇଏ ଦଉନ।